ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ତ ଫାଇନାଲି ମୁଇଁ ପହଞ୍ଚି ଯାଇଛେଁ ସାପଗଣ୍ଡା ମନ୍ଦିର। ଆଉ ବହୁତ ଦିନ ଆସବାର ଇଚ୍ଛା ଥିଲା ମୋର୍, ତ ଫାଇନାଲି ପହଞ୍ଚି ଯାଇଛେଁ। ତ ଚାଲ, ମନ୍ଦିର ଭ୍ୟୁଜ୍ ଟିକେ ଦେଖାମା କେନ୍ତା ଅଛେ। ଆଉ ତ ଏଇଟା ଷ୍ଟାର୍ଟିଂ ପଏଣ୍ଟ, ଏଇଟା ମନ୍ଦିରକେ ଏଣ୍ଟ୍ରି କରବାଟା। ତ ଏଇଟା ପୂଜା ସାରିକରି ଯାଇଛନ୍, ଗେଟ୍ ଲକ୍ କରାହେଇଛେ, ଦେଖି ପାରୁଥିବ। ଭିତରେ ଅଛନ୍ ଭୋଲେନାଥ। ଦେଖ। ମତେ ତ ବହୁତ ଭଲ୍ ଲାଗଲା ଏନୁ ଆସିକରି। ଯଦି କିଏ ଆସବାର ଇଚ୍ଛା ଅଛେ ବୋଲେ ଆସବ, ବେଶୀ ଦୁରିଆ ନାଇଁ। କମ୍ ସେ କମ୍ କେସିଙ୍ଗାରୁ ହେବା 80-90 କିଲୋମିଟର ହେବା। ଏନ୍ତା ଜାଗା ଗୁଟେ ଅଛେ ଦେଖାମି ଯେ ଲୋକ୍ ସେନେ ଯିବାକେ ଡରି ମରସନ୍। ଫିର୍ ବି ସୋ ଏଇଟା ଯାଉଛୁଁ, ଗୋଟେ କଣା ଗୋଟେ ଅଛେ ନାଇଁ କି, ସେନେ ବହୁତ ଲୋକ୍ ଛିଙ୍ଗଲିସନ୍। ଆରୁ ଏନ ଯାତ୍ରା ହେସି, ଯାତ୍ରା ନାଇଁ କି ବେଶୀ ଲୋକ୍ ପୁରା ଆଏସନ୍। ଆଉ ଏତେ ଭିଡ଼ ହେସି ଯେ ମୁଡ ଖରାପ। ଯେନ୍ତା କି ଆମର୍ ଗୁର୍ଜିମୁଣ୍ଡାରେ ଯେନ୍ତା ହେସି ଶିବ ମନ୍ଦିରରେ, ସେନ ବି ବୋଲେ ଏନେ ବି ଏନ୍ତା ହେସି। ତ ଦେଖ, ସେ ପାଖେ ପହଞ୍ଚେଇ ଗଲେନ ମୁଇଁ। ସୋ ଏଇଟା ହେଲା ସେ କଣା, ସେ ଯେନେ ଛିଙ୍ଗଲିବାଟା। ଭୋଲେନାଥ ଉପରେ ଯାର୍ ବିଶ୍ୱାସ ଅଛେ ବୋଲେ ସେ ଜାଗା ଛିଙ୍ଗଲିବା ଏ ଜାଗା। ମୁଇଁ ତ କେବେ ବି ନାଇଁ ଛିଙ୍ଗଲି, ମୁଇଁ ଛିଙ୍ଗଲି ବୋଲେ କହି ନାଇଁ ଛିଙ୍ଗଲେ। ସାଙ୍ଗେ ଦେଖ ଅଛେ ଆମର୍ ଭଞ୍ଜା ଆର୍ ଆମର୍ ପିଲା। ଏଟା ଆଇଛୁ ବୁଲି। Hi guys.